ଆପଣମାନେ? ଆଶା କରୁଛେ ସମସ୍ତେ ଭଲ୍ ଥିବ। ମୁଇଁ ରାନୀ ସ୍ୱାଗତ କରୁଛେ ଆମର୍ ଚ୍ୟାନେଲକେ। ତ ଚାଲୁନ୍ ଆଜି ଦେଖମା କି ମୋର୍ ପାଖେ କେନ୍ତା କେନ୍ତା ଚୁଡ଼ି ଅଛେ। ବେଶୀ ତ ମୁଇଁ ନାଇଁ ରଖି, ବାକି ଯେତ୍କି ବି ରଖିଛେ, ଚାଲୁନ୍ ଆପଣମାନଙ୍କୁ ଦେଖାମି ମୁଇଁ କେନ୍ତା କେନ୍ତା ଟାଇପ୍‌ର ଚୁଡ଼ି ରଖିଛେ। ତ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଭିଡ଼ିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାଟା ନାଇଁ ଭୁଲବେ କେନ୍ତା ଲାଗଲା ଭିଡ଼ିଓ ଯେ। ଆଉ ସାଙ୍ଗ, ଫ୍ରେଣ୍ଡ, ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରବେ ମୋର୍ ଭିଡ଼ିଓକେ। ଆଉ ଚାଲୁନ୍ ଦେଖମା ମୋର୍ ଚୁଡ଼ି କଲେକ୍ସନ୍। ତ ଦେଖମା ଯାଉଁ ମୁଇଁ କେନ୍ତା କେନ୍ତା ଚୁଡ଼ି ରଖିଛେ ଯେ। ତ ଇଟା ଗୁଟେ ଚୁଡ଼ି ଦେଖୁନ୍, ଖୁଲି କରି ଦେଖୁନ୍। ଇଟା ଲୋକମାନେ ଯେନ୍ ନାଇଁ ଆଏସନ୍ କେନ୍ ବୁଲେଇ ବେଲେ ମତେ ଇଟା ଭଲ୍ ଲାଗଲା, ସଉକ୍ ଲାଗଲା ଘିନବାର୍ ଲାଗି, ବେଲେ ମୁଇଁ ସେଟ୍ ଘିନି ପକେଇଥିଲି। ଦେଖୁନ୍ ଇଟା। ସିମ୍ପଲ୍ ଅଛେ, ବାକି ଭଲ୍ ଅଛେ, ଭଲ୍ ଦିଶୁଛେ। କ୍ୟାମେରାନେ କେନ୍ତା ଦିଶୁଛେ ଯେ କିଏ କହି ନାଇଁ ପାରେ। ଇଟା ଗଲା। ତାପରେ ଇଟା ଦେଖୁନ୍, ଇଟା ଯେନ୍ତା କି ସାଇଡ୍‌ରେ ପିନ୍ଧବାର୍ ଲାଗି, ସାଇଡ୍‌ରେ ଦେବାର୍ ଲାଗି। ଦେଖୁନ୍। ତାରପରେ ଇଟା ଦେଖୁନ୍। ଆଉ ଇଟା କିଛି କିନି ମୁଇଁ ଡେଲି ୟୁଜ୍‌ର ଲାଗି ଚୁଡ଼ି ଯେନ୍ଟା କି ପିନ୍ଧିଛେ, ଦେଖୁନ୍, ଏନ୍ତାଟା, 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 ଆଉ ତାରନୁ ବି ପତଲାଟା ଇଟା, ଦେଖୁନ୍। ଫିର୍ ବି ଦେଖୁନ୍। ଆଉ ମୁଇଁ ବେଶୀ ଚୁଡ଼ି ୟୁଜ୍ ନାଇଁ କରି ପାରବାର୍ ବେଲେ ବହୁତ ଅଛେ ମୋର୍ ପାଖେ, ରଖି ରଖି। ଆଉ ଦେଖୁନ୍। ଆଉ ଇତାନୁ ବି ବଡ଼ ଅଛେ ଇଟା। ଆଉ ଇ ଚୁଡ଼ି ମୁଇଁ ପରମପୁରରୁ ଆଣିଥିଲି, ବଡ଼ ନାନୀ ଘିନି ଦେଇଥିଲେ। ଦେଖୁନ୍। ସେନ୍‌କେ ଯାଏସି ବେଲେ ସେଟା ହିଁ, ସେନୁ ହିଁ ମୁଇଁ ଆନସି। ତ ଦେଖୁନ୍, ଇଟା ଗୁଟେ ସେଟ୍। ଇଟା ବି କେନ୍ତା ଦିଶୁଛେ, ଷ୍ଟୋନ୍ ପୁରା ଭରିଛେ। ପିନ୍ଧବାର୍ ଲାଗି ଭଲ୍, ବେଲେ ମ୍ୟାଚିଂରେ ପିନ୍ଧବାର୍ ଲାଗି ଭଲ୍ ଲାଗ୍ସି, ଶାଢ଼ୀ ମ୍ୟାଚିଂ କରି କରି ପିନ୍ଧବାର୍ ଲାଗି। ଆଉ ଇଟା ଏତେ ରହେଲା ଷ୍ଟୋନ୍ ବାଲା, ଷ୍ଟୋନ୍ ବାଲା। ଇଟା ମଝିରେ ଦେଇ ଦେଇ ପିନ୍ଧଲେ ଭଲ୍ ଦିଖବା। ଦେଖେଇଦେମି ଫିର୍ ବି। ଆଉ ଇଟା ଦେଖୁନ୍, ଇଟା ସେ ବେଲେ ସାଇଡ୍ ମଝାରେ ପିନ୍ଧବାର୍ ଲାଗି ଦୁଇ ପଟିଆ ଚୁଡ଼ି ଏ। ଆଉ ଇଟା ମୁଇଁ ଆମର୍ ଇନୁ ଗୁଟେ ସପ୍ ନୁ ଘିନିଥିଲି, ଗୁଟେ ଦୁକାନ ନୁ ଘିନିଥିଲି। ଇଟା କିଛି ଚୁଡ଼ି, ଇଟା ୟେଲୋ ଘି କଲର୍ ବାଗିର୍ ଅଛେ, ଆଉ ଇଟା green colour. Same design, design ଅଲଗା ଅଲଗା ଅଛେ, କଲର୍ ବି ଅଲଗା ଅଲଗା ଅଛେ। ସବୁଥିର୍ କଲର୍ ଆଉ ଡିଜାଇନ୍ ସବୁ ଅଲଗା ଅଲଗା ଅଛେ। ଇଟା ଗୁଟେ ଅଛେ, ଇଟା ଗୁଟେ ଅଛେ, ଆଉ ଇଟା ଗୁଟେ, ଆଉ ଇଟା ଗୁଟେ, ଇଟା ଗୁଟେ। ଇଟା ସବୁ ମୁଇଁ ପଦମପୁର ନୁ ଏକା ଆନିଥିଲି। ଆଉ ଇଟା ସେ ଗ୍ୟାରେଣ୍ଟି ଚୁଡ଼ି ନାଇଁ କେଁ, ଯେନ୍ ମଝିରେ ପିନ୍ଧସନ୍, ମଝିରେ ଦେସନ୍। ଆଉ ଇଟା ଦୁଇ ପଟିଆ ଏ, ଆଉ ଇଟା ଚାର୍ ପଟିଆ ଏ। ଦେଖୁନ୍, ଇଟା ସାଇଡ୍‌ରେ ଦେବାର୍ ଲାଗି, ଆଉ ଇଟା ମଝି ଦେବାର୍ ଲାଗି। ଆଉ ଇଟା ଦୁଇଟା, ଇଟା ଚାର୍ ପଟିଆ ଏ, ବାକି ଦୁଇ ପଟ ଭାଙ୍ଗି ଯାଇଛେ। ତ ଇଟା ଦେଖୁନ୍, ଇଟା ବି ଗୁଟେ, ଇଟା ବି ବରପାଲି ନୁ ଘିନିଥିଲି ଗୁଟେ ଦୁକାନେ। ଇଟା ବି ହେନ୍ତା ଅଛେ ଦେଖୁନ୍, ପିଙ୍କ କଲର୍‌ରେ। କଲର୍ ମ୍ୟାଚିଂ ମ୍ୟାଚିଂ ପିନ୍ଧବାର୍ ଲାଗି ନା ଶାଢ଼ୀରେ ଭଲ୍ ଲାଗ୍ସି ଚୁଡ଼ି, ନହେଲେ ହେନ୍ତା ନୁହଁ। ଆଉ ଇଟା ଦେଖୁନ୍ ଛଅ ପଟିଆ, ଯେନ୍ଟା କି ମୁଇଁ ନୂଆଖାଇକେ ଘିନିଥିଲି ପିନ୍ଧବାର୍ ଲାଗି। ପିନ୍ଧି ବି ଥିଲି ନୂଆଖାଇକେ ମୋର୍ ଶାଢ଼ୀ ଯେନ୍। ଆଉ ଇଟା ମତେ ଜଣେ ଗିଫ୍ଟ କରିଥିଲେ, ଇ ଚୁଡ଼ିଟା। ଦେଖୁନ୍। ପୁରୀ ନୁ ଆନିଥିଲେ I think ସେମାନେ, ବେଲେ ଇଟା ଆନି ଦେଇଥିଲେ, ମୁଇଁ ନୁହେଁ ପିନ୍ଧେ। ତ ଦେଖୁନ୍ ମୋର୍ ଚୁଡ଼ି କଲେକ୍ସନ୍ କେନ୍ତା ଲାଗଲା, କମେଣ୍ଟରେ ବତାବେ। ଆଜି ଲାଗି ରହୁଛେଁ, ଟାଟା, ବାଏ ବାଏ।